ଜୁହାର, ଜୟ ମା ସମଲେଇ। ତ ଇଟା ଦେଖୁନ୍, ରବିବାର ଦିନ ଭିଡିଓ ଥିଲା, ମୁଇଁ ହଉଥିଲି ରେଡି, ଆମକୁ ଯିବାର ଅଛି ପିକନିକ୍। ଆଉ ପିକନିକ୍ ବେଲେ ମାମୁଁ ଘର୍ ଆଡୁ ଏ ସବୁ ଖର୍ଚ୍ଚା ବର୍ଚ୍ଚାଟା ଯେନ୍ଟା କହିପାରମା, ସେମାନେ ସମସ୍ତଙ୍କୁ ଡାକିଛନ୍, ତାଙ୍କର୍ ଭଞ୍ଜା ଭାଞ୍ଜି, ଆଉ ୟା ଫିର୍ ଯେନ୍ ତାଙ୍କର୍ ବହେନ୍ ନାନୀ ମାନଙ୍କର୍ ଯେତେ ବି ଝି ପୁଅ ଅଛନ୍, ସମସ୍ତଙ୍କୁ ଡକା ହେଇଛେ, ଏନ୍ତା ଗେଟ୍ ଟୁଗେଦର୍ଟେ କର୍ମା ବୋଲିକିରି। ତ ମା ତ ଶନିବାର ଦିନ ବେଲୁନୁ ଗଲେନ, ତ ଇଟା ରବିବାର ଦିନର୍ ଭିଡିଓଟା ଥିଲା। ମୁଇଁ ହଉଥିଲି ଇଟା ରେଡି, ଟାଇମ୍ ହେଇଥିଲାନ 9:30, ଆଉ ରେଡି ହେଇ ସାରିଲା ପରେ ଆମର୍ ମାରୁତିରେ ସମସ୍ତେ ବସିକିରି ଆମେ ଯାଉଛୁଁ। ଗାଡ଼ି ଚଲଉଛନ୍ ମୋର୍ ଡେଢ଼ ଶଶୁର୍, ଆଉ ଆଗାଡ଼େ ବାପା ଆଉ ବସିଛନ୍, ପଛଆଡ଼େ ମୁଇଁ, ମୋର୍ ଜେଠେନ୍, ଆମର୍ ବାବୁ, ମୋର୍ ହଜବେଣ୍ଡ ସବ୍ ବସିଛୁଁ। ଏଟା ମାଲଗାଡ଼ି ଏ ନା, ମାଲ୍ ନେଇକିରି ବଜାର୍ ଯାଏସନ୍, ତ ସିଟ୍ ଗୁଟେ ଲଗେଇଛୁଁ, ଆଉ ଗୁଟେ ନାଇଁ ଲଗେଇ। ତ ଏନ୍ତା ତଲେ ବସି ବୁସା କରି ପଲେଇ ଯିମୁ ଆଉ କାଣା। ତ ଆମେ ବାଟେ ଭରି ପକାଲୁ ତେଲ୍, ଏଟା ଆମେ ଯାଉଛୁଁ। ହେନ୍ତା ତ ମାମୁଁ ଘର୍ ଗାଁଟା ନା ବଥର୍ଲା, ପାଟନାଗଡ଼ ବଥର୍ଲା, ଲେକିନ୍ ସେ ଗାଁନ ନାଇଁ କରି ଅଲଗା ଗାଁନ କରୁଛନ୍, ଯେନ୍ଟା କି ବନକା ବିହଲ୍ କି କାଣା ଗୁଟେ, ଟିକେ ମିଷ୍ଟେକ୍ ହେଇଛେ ବାଗି ଲାଗୁଛେ, ଆପଣମାନେ ସୁଧରାବେ, ଯେନ୍ମାନେ ଜାନିଛ ସେ ଗାଁର ନାଁକେ। ତ ପହଞ୍ଚିଲୁ ତ ସମସ୍ତଙ୍କୁ ପହେଲା ଜୁହାର ପାଏଁ କରବାର୍ ପଡ଼ଲା, କରି ସାରଲୁ। ତାର୍ ପରେ ଟିଫିନ୍ ଖିଆ ହେଲା। ଟିଫିନ୍ ଦେଇଥିଲା ସିଙ୍ଗଡ଼ା, ବରା, ତାର୍ ପରେ ମୁଢ଼ି, ମିକ୍ସଚର୍, ଚଟନି, ଯେନ୍ଟା କି ତିନ୍ ପ୍ରକାରର୍ ଚଟନି ଥିଲା। ତ ସବୁ ଇଟା ଆନଲୁ ଓ ଖାଏଲୁ। ତାର୍ ସାଙ୍ଗେ ମିଠା ବି ଥିଲା। ତ ସମସ୍ତେ ଦେଖ ଇଟା ବସିକିରି ଖାଉଛୁଁ। ଯେତେ ଲୁକ୍ ବି ଡାକିଥିଲେ ନା, ସମସ୍ତେ ପହଞ୍ଚିଥିଲେ। ବେଲେ ସମସ୍ତଙ୍କର୍ ସାଙ୍ଗେ ନା ଭେଟିକରି ବହୁତ ଭଲ୍ ଲାଗଲା। ମାମୁଁ ଘରେ ନା ସମସ୍ତେ ଚାକିରିଆ ବାକିରିଆଟା ମାନେ, ତ ସମସ୍ତେ ଗୁଟେ ଜାଗାରେ ନାଇଁ ଥାନ୍। କିଏ ବଲାଙ୍ଗୀରରେ ଅଛନ୍, ତ କିଏ ପାଟନାଗଡ଼ରେ ଅଛନ୍, କିଏ ଦିଲ୍ଲୀରେ ଅଛନ୍, କିଏ ପଥରଲାରେ ଅଛନ୍, ଏନ୍ତା କରି ଫੈଲିଛନ୍। ମାମୁଁ ତ ହେନ୍ତା ଚାରିଟା ପାଞ୍ଚଟାଟେ ଅଛନ୍। ଗୁଟେ ମାମୁଁ ତ ଖରାପ୍ ବି ହେଇଗଲେନ, ବଡ଼୍ ମାମୁଁଟା, ଯେନ୍ଟା କି ଆଗଲପୁରେ ଥିଲେ। ବାକି ଇହାଚିନ୍ ତ ସେ ନାଇଁନ, ସେ ମାଇଁଟା ଅଛନ୍। ବାକି କଥାଟେ କହେମି କି ମୁଇଁ ମାମୁଁ ନାଇଁ ବଲେ, ମୁଇଁ ବଡ଼୍ ବାପା ବଲସିଁ, ବଡ଼୍ ମା ବଲସିଁ, କାଏଁଯେ କି ମା ଯେନ୍ ବଂଶ୍ ନ ଆନ୍ନି, ବାହାଜିତ୍ ବଂଶ୍, ତ ମୁଇଁ ବି ବାହାଜିତ୍ ବଂଶ୍ ର, ହେଥିର୍ ଲାଗି ମୁଇଁ ବଡ଼୍ ମା, ବଡ଼୍ ବାପା ବଲସିଁ। ତ ଆପଣମାନେ ଦେଖିଲେ ଅଣ୍ଡା ପକୋଡ଼ା ବନା ହଉଥିଲା, ତାର୍ ସାଙ୍ଗେ ପୁଟି ଭଜା ଯେନ୍ଟା କି ମଟନ୍ ର। ତ ଆମେ ଇଟା ତ ପହେଲା ସିଙ୍ଗଡ଼ା ଭୁଜା ଖାଉଛୁଁ ତାହେଲେ ବଲ, ଇଟା ଖାଇ ସାରଲା ପରେ ଆମେ ତାପରେ ଖାଏମୁ ପୁଟି ଭଜା। ଆଉ ଭୁଜି କରି ଆବ ପୁଟି ଭଜା ଟିକେ ନାଇଁ ହେଲେ କିନ ମନଟା ଶାନ୍ତି ହେସି କି ନି କହ ତ? ଆପଣମାନେ ଖାଏସ କି ନି କହବ କମେଣ୍ଟ କରିକି। ଯେନ୍ମାନେ ନାଇଁ ଖାନ୍ ତାଙ୍କୁ ତ ଅସ୍କଟ୍ ବି ଲାଗିପାରୁଛେ, ମୁଇଁ ଜାନିଛେଁ, ଲେକିନ୍ ଟିକେ ସ୍କିପ୍ କରିଦେବେ। କାଣା କର୍ମା କହ, ଯେନ୍ ଜିନିଷ୍ ଖାଇଛୁଁ, ଯେନ୍ଟା ଏନ୍ଜୟ କରିଛୁଁ, ତ ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କର୍ମି ନା। ତ ଯାହାକେ ଭଲ୍ ନା ଲାଗେ ଟିକେ ସ୍କିପ୍ କରବେ ଆଉ ତାପରେ ଦେଖବେ। ତ ଦେଖ, ସମସ୍ତଙ୍କୁ ଦନି ଦନି ଦିଆ ହେଇଥିଲା, ବହୁତ ହି ଟେଷ୍ଟି ଲାଗୁଥିଲା। ଯେନ୍ମାନେ ନନଭେଜ୍ ନା ଖାନ୍ ନା, ତାଙ୍କର୍ ଲାଗି କରାହେଇଥିଲା ପନିର୍ ପକୋଡ଼ା। ଆଉ ଗୁଟେ କଥା କହେମି, ଇ ଭିଡିଓକେ ନା ମୁଇଁ ପାର୍ଟ 1, ପାର୍ଟ 2 କରିଦେଇଛେଁ। ତ ଏଟା ପାର୍ଟ 1 ଏ, ପାର୍ଟ 2 ବି ଆସ୍ବା। ଭିଡିଓ ସବୁକେ ସାଙ୍ଗେକେ ଯୁଡ଼ି ଦେମି କହେଲି ନା, ଭିଡିଓ ବହୁତ ଲଙ୍ଗ୍ ହେଇଗଲା। ଫିର୍ ଆପଣମାନଙ୍କର ପାଖେ ହେତ୍କି ଟାଇମ୍ କିନ କି ମୋର୍ ଭିଡିଓକେ ବସିକରି ଦେଖବେ, ହେଥିର୍ ଲାଗି ପାର୍ଟ 1, ପାର୍ଟ 2 କରିଦେଇଛେଁ, ଯେନ୍ଟା କି ଆସାନୀ ସେ ଆପଣମାନେ ମୋର୍ ଭିଡିଓ ମାନଙ୍କୁ ଦେଖିପାରବେ। ପୁଟି ଭୁଜା ଖାଇ ସାରଲା ପରେ ଅଣ୍ଡା ପକୋଡ଼ା ବନା ହେଇଥିଲା, ଯେନ୍ଟା କି ଆମେ ଖାଉଛୁଁ। ମତେ ତ ଖାଇ ହି ନାଇଁ ହେଲା। ଟିକେ ବାଗିର୍ ଖାଲି ଖାଏଲି, ଓ ନାଇଁ ଖାଇ ରେ ବୁଆ ବଏଲି। ପୁଟି ଭୁଜା ଟିକେ ମୋର୍ ଜହ ହେଇଯାଇଥିଲା ନ। ତ ଠିକ୍ ଅଛି ଫ୍ରେଣ୍ଡସ୍, ପାର୍ଟ 2 ଦେଖବାର୍ ଲାଗି ଆପଣମାନେ ଅପେକ୍ଷାରେ ଥିବେ, ହେଁ।